ଜୟ ମା ରାମଚଣ୍ଡୀ, ଜୟ ମା ସମଲେଇ। ଆପଣ ସମକୁ ସମ୍ବଲପୁରିଆ ବାଇକର ଚ୍ୟାନେଲକେ ସ୍ୱାଗତ ହେ। ତ ଆଜି ବୁଲିଯିମା ଗୁଟେ ଆମର ସୋନପୁରର ଫେମସ୍ କଫି ଷ୍ଟଲକେ। ତ ମୁଇଁ ଅଛେଁ ଆଜି ଆମର ସୋନପୁରର ବୁଢ଼ାରଇଆ ଛକନେ, ଆପଣମାନେ ଦେଖିପାରୁଥିବେ। ତ ଚ୍ୟାନେଲ ଯଦି ନୂଆ ଅଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ସ୍କିପ୍ ନାଇଁ କରିକରି ଏଣ୍ଡ ତକ୍ ଦେଖୁନ୍। ତ ଏବେ ଷ୍ଟାର୍ଟ ହେଲା ବାଇକ୍, ତ ଆଗକେ ବଢ଼ମା। ତ ଆମକୁ ବୁଢ଼ାରଇଆ ଛକନୁ ଲେଫ୍ଟ କି ରାଇଟ୍ କାହିଁ ଯିବାର ନାଇଁନ, ପୁରା ସିଧା ଯିବାର ଅଛେ। ଆପଣମାନେ ଦେଖିପାରୁଥିବେ, ପୁରା ସିଧା ସିଧା ଗଲେ 200-300 ମିଟର ପରେ ଆମର ବ୍ରିଜ୍ ଆସବା। ତ ବ୍ରିଜ୍ ଯେନେ ଏଣ୍ଡିଂ ହେବା, ସେନେ ଆମର କଫି ଷ୍ଟଲଟା ଅଛେ। ସେ ଜାଗାଟା ହଉଛେ ହିକୁଡ଼ି ଛକ୍। ତ ଆଜି ସେନକେ ଯିମା, ଆଜି କଫି ପିଇ ହିକୁଡ଼ି ନିକେ। ତ କେନ୍ତା ଅଛେ ଟେଷ୍ଟ ବି ଜଣାମା, ଆପଣମାନଙ୍କୁ ସେୟାର କର୍ମା। ତ ଭିଡ଼ିଓରେ ଏଣ୍ଡ ତକ୍ ବନି ରହୁନ୍। ତ ବୁଢ଼ାରଇଆ ଛକନୁ 200-300 ମିଟର ଆଗକେ ପଲେଇ ଆସଲା ପରେ ତ ଇଟା ଆମର ବ୍ରିଜ୍ ପଲେଇ ଆସଲା, ଆମର ମହାନଦୀ ବ୍ରିଜ୍ ସୋନପୁରର। ତ ଆମକୁ ବ୍ରିଜ୍ର ଏଣ୍ଡିଂକେ ଯିବାର ଅଛେ, ଦେଖିପାରୁଥିବେ, ଆମକୁ ବ୍ରିଜ୍ର ଏଣ୍ଡିଂକେ ଯିବାର ଅଛେ। ତ ଫ୍ରେଣ୍ଡସ୍ ମାନେ, ଏଟା ପାଖକେ ପଲେଇ ଆସଲାନ ଆମର କଫି ଷ୍ଟଲ୍ ଲାଗି। ଟିକେ ବ୍ରିଜ୍ଟା ଟିକେ ଲଙ୍ଗ୍ ବ୍ରିଜ୍ଟେ, ମାନେ ମିନିମମ୍ ସୋନପୁରନୁ ହିକୁଡ଼ିକେ 2 କିଲୋମିଟର ଡିଷ୍ଟାନ୍ସ ହେଇଯିବା। ତ ଦେଖିପାରୁଥିବେ, ଏଟା ପଲେଇ ଆସଲାନ ପାଖକେ। ତ ଫ୍ରେଣ୍ଡସ୍ ମାନେ, ବ୍ରିଜ୍ ସରିଗଲା, ଖତମ ହେଇଗଲା, ତାର ଏଣ୍ଡିଂ ପଲେଇ ଆସଲା, ଦେଖିପାରୁଥିବେ। ତ ଆଗେ ଟୋଲ୍ ଗେଟ୍ ଟେ ପଡୁଛେ, ଦେଖିପାରୁଥିବେ, ଆଗେ ଟୋଲ୍ ଗେଟ୍ ଅଛେ। ତ ଆମକୁ ଟୋଲ୍ ଗେଟ୍ କ୍ରସ୍ କରବାର ଅଛେ। ତାର ଲେଫ୍ଟରେ ଆମର ଫେମସ୍ କଫି ଷ୍ଟଲଟା ଅଛେ। ତ ଯିମା, ଟେଷ୍ଟ କର୍ମା। ଆମେ ତ ବହୁତ ଥର, ଆମର ରେଗୁଲାର କଷ୍ଟମର ସେନ। ତ ଆପଣମାନେ ଦେଖୁନ୍, କେବେ କେବେ ଆସିବେ ବୋଲେ ଇଆଡ଼େ ସିଓର ଆସିବେ ସେନକେ, ଟେଷ୍ଟ କରବେ, ମଜା ନେବେ। ତ ଦେଖିପାରୁଥିବେ, ଟୋଲ୍ ଗେଟ୍ ବି କ୍ରସ୍ କଲା। ତ ଦେଖିପାରୁଥିବେ କେତେ ଜାମ୍ ଅଛେ ଆମର କଫି ଷ୍ଟଲ୍ ନେ। ତ ଏଇଟା ରହିଲା ଆମର କଫି ଷ୍ଟଲଟା। ତ ପଲେଇ ଆସଲା ଫାଇନାଲି ଆମର କଫି ଷ୍ଟଲକେ। ତ ଏବେ ମୁଇଁ ଅଛେଁ କଫି ଷ୍ଟଲ୍ ଭିତରେ, ଦାଦା ବି କଫି ବନାବା ଷ୍ଟାର୍ଟ କରିଦେଲେନ। ତ ଦେଖୁଛନ୍, ପୁରା ସର ସରରେ ପୁରା ଭର୍ତ୍ତି କରୁଛନ୍ କଫି, ମାନେ କପ୍ଟା। ବୋଇଲେ କହବାର୍କେ ଗଲେ ଏଟା ଖାଲି ସାଧା କଫି ନୁହେଁ, ପୁରା ପିଓର ହେଲ୍ଦି କଫି ଏ। ପୁରା କ୍ଷୀରର ସରରେ ପିକ୍ କରାହଉଛେ ଗ୍ଲାସ୍, ଦେନ୍ ତାକର ପ୍ରୋସେସ୍ ଷ୍ଟାର୍ଟ କରୁଛନ୍। ମତେ ତ କିଛି ଆଇଡ଼ିଆ ନାଇଁ, ତ ଆମକୁ ଟେଷ୍ଟ ଜାନବାର ଅଛେ, ଯେନ୍ତି ବି ବନଉନ୍। ତ ଦେଖୁନ୍, ଦାଦା ତାଙ୍କର ବନାବାର ଷ୍ଟାର୍ଟ କରିଦେଲେନ। ତ ଆମର ପିଓର ହେଲ୍ଦି କଫି ଏବେ ରେଡ଼ି ହେଇଗଲାନ। ତେବେ ବାକି ରହେଲା ଆମର ଟେଷ୍ଟ କରବା। ତ ଟେଷ୍ଟ କର୍ମା, ଆପଣଙ୍କୁ ବି ସେୟାର କର୍ମା ତାର ଟେଷ୍ଟ କେନ୍ତା ଅଛି। ହାଏ, ଟେଷ୍ଟ ତ ପୁରା ଗଜବ ଅଛେ ୟାର। ଆମେ ମାନେ ତ ପିଇଛୁଁ ବି ଏନ୍ତି ରେଗୁଲାର କଷ୍ଟମର, ଇନର ଟେଷ୍ଟ ଏକା କଡ଼ା ଥିସି। ତ ଆପଣମାନେ ବି କେବେ ସୋନପୁର ଆସିଲେ ହିକୁଡ଼ି ଛକ୍ ନିକେ ଆସିବେ, ଇନ୍ଦ୍ର କଫି ଷ୍ଟଲ୍ ଲାଗି କଫି ପିଇବେ, ଏନ୍ଜୟ କରବେ। ତ ଏଇଟା ଜଷ୍ଟ ମାତ୍ର 15 ଟଙ୍କାର କଫି ଏ, ପୁରା ସର ଭରିକିରି ପୁରା ଅଛି। ତ ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆଉ ପ୍ଲିଜ୍ ଚ୍ୟାନେଲ୍କେ ସେୟାର କରୁନ୍, ଆଉ ଏଇ ସମ୍ବଲପୁରିଆ ବାଇକର୍କେ ଏନ୍ତା ସପୋର୍ଟ କରୁନ୍। ତ ରହିଲି, ଭିଡ଼ିଓ ଏତ୍କିରେ ଏଣ୍ଡ ହେଲା, ଫେର୍ ଆସ୍ମା ନୂଆ ଟପିକ୍, ନୂଆ ଜିନିଷ୍ ନେଇକିରି। ତ ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ, ରହିଲି, ବାଏ।